ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ, ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ ଯୋଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇହାନ୍ ତ ଖୁଆ ପିଆ ସରଲାନ, ନାସ୍ତା ପତର ଖାଇବାଟା ସରିଛେ, ରନ୍ଧା ବି ଅଧାତିଆ ହେଇଛେ। ଭାବଲି କି ଆଜି ଟିକେ ତାମାନେ ସାୟାଟା ମୁଇଁ କାଟିଦେସି ବୋଲିକରି। ଆଉ ଇଟା କାଏଁଥିର୍ ସାୟା କହୁନନ୍, ପୁରା ଘିନ୍ମା ସାୟା, ବାକି ମତେ ଲମ୍ବା ସାୟାକେ ଛୋଟ୍ କରବାର୍ ଅଛେ। ତ ଚାଲୁନ୍, ଯେନ୍ମାନେ ଟିକେ ବୁଠି ଥିସନ୍, ତାହାଙ୍କୁ ଟିକେ ଛୋଟ୍ ସାୟା ଦରକାର୍ ପଡ଼୍ସି, ଯେନ୍ମାନେ ଟିକେ ଡେଙ୍ଗା ଥିସନ୍, ତାହାଙ୍କୁ ଲମ୍ବା ସାୟା ଦରକାର୍ ପଡ଼୍ସି। ତ ହେଇଟା ତ କେନ୍ତି ମୁଇଁ କାଟ୍ସି ଯେ ଆପଣମାନେ ବି ଦେଖୁନ୍, ଭିଡ଼ିଓଟା ପୁରା ଫୁଲ୍ ୱାଚ୍ କରୁନ୍। ଆଉ ଏଇଟା ତ ବ୍ଲାଉଜ୍ କପଡ଼ା ମାନେ କେତେଟା ଅଛେ, ତିନି ଚାରିଟା, ତ ହେଟାକେ ଭାବିଛେଁ ମୁଇଁ ପଛେ କର୍ମି ବୋଲିକରି। ଏଥିରେ ଅସ୍ତର ବି କେତେଟା ଦରକାର୍ ପଡ଼ବା, ତାପରେ ସୂତା ବି ଦରକାର୍ ପଡ଼ବା। ତ ସବୁ ମୁଇଁ ସରେଇ ଦେଲିନ, ସୂତା ସୁତି ସବୁ ସରେଇ ଦେଲିନ କହ। ତ ଏଇଟା ଟିକେ ନୂଆଟି ଫେର୍ ଘିନ୍ଲା ଯାକି। ତ ଏଇଟା ଦେଖୁନ୍, ମୁଇଁ କେନ୍ତା କି ଛୋଟ୍ କରସି ଯେ ଚିହ୍ନା ତ ଦେଇ ଦେଇଥିଲି, ସେମାନଙ୍କୁ ସାୟା ନେଲିନ। ଆଉ ଏଇଟା ଦେଖୁନ୍, 4 ଇଞ୍ଚର କପଡ଼ା ମୁଇଁ ଏଥିରୁ କାଢ଼ମି। ତ ପ୍ରାୟ ଲୋକ୍ ବୋଲସନ୍ କିନି ଉପର ଆଡ଼ୁ ଧରିକରି ସାୟାକେ ନାପିଦେବି ଆର୍ ତଲ ଆଡ଼ୁ ଏତ୍କି କାଟିଦେବ, ଏତ୍କି କାଟିଦେବ ବୋଲବେ। ତ ହେତ୍କି କାଟିଦେଲେ ନାଇଁ କେଁ, ତଲ ଆଡ଼ୁ ମୁଇଁ କେବେ ବି ସାୟା ନାଇଁ କାଟେ। ଆଉ ସବୁବେଲେ ସମକର୍ ସାୟା ମୁଇଁ ଉପର ଆଡ଼ୁ ହିଁ କାଟ୍ସି। ତ ସେମାନଙ୍କୁ ଜନା ବି ନାଇଁ ପଡ଼େ କି ସାୟାଟା କେନ୍ ଆଡ଼ୁ କାଟିଛନ୍ ବୋଲିକରି। ସମସ୍ତେ ଭାବସନ୍ କି ତଲ ଆଡ଼ୁ ସାୟା କାଟିଛନ୍ ଆଉ ଛୋଟ୍ କରିଛନ୍ ବୋଲିକରି। ବାକି ମୁଇଁ ସାୟା ନାଇଁ କେଁ ଉପର ଅଣ୍ଟା ଆଡ଼ୁ କରି କାଟ୍ସି ଆଉ ଛୋଟ୍ କରସି। ତ ଆପଣମାନେ କେନ୍ତା କରସନ୍ ଯେ ସିଓର କମେଣ୍ଟ ବକ୍ସରେ ଜଣାବେ। ଆଉ ମୁଇଁ ତ ପୁରା ଏନ୍ତା କରି କାଟ୍ସି ଆର୍ ମତେ ପୁରା ସହଜ ବି ଲାଗ୍ସି। କାଏଁଥିର୍ ଲାଗି ତଲର୍ ରାଉଣ୍ଡଟା ନାଇଁ କେଁ, ତଲ ଆଡ଼ୁ ଯଦି କପଡ଼ା କାଟ୍ଲେ ତ ତଲର୍ ରାଉଣ୍ଡ ନାଇଁ କେଁ ପୁରା ପ୍ଲିଟ୍ ପଡ଼ିକରି ଅସୁନ୍ଦର ଦିଶି ଯାଏସି, ପୁରା ବିଲକୁଲ ଭଲ୍ ନାଇଁ ହୁଏ। ତ ହେଥିର୍ ଲାଗି ଗୁଲେଇ ବି ଠିକ୍ ସେ ନାଇଁ ହୁଏ, ସୁନ୍ଦର ବି ନାଇଁ ଦିଶେ ସାୟା। ତ ହେଥିର୍ ଲାଗି କେବେ ବି ତଲ ଆଡ଼ୁ କପଡ଼ାକେ ନାଇଁ କାଟ୍ବେ। ଯେତିକି କାଟ୍ବେ, ସାୟା ଯଦି ଛୋଟ୍ କରବାର୍ ଅଛେ ତ ଉପର ଆଡ଼ୁ କପଡ଼ା କାଟ୍ବେ, ଅଣ୍ଟା ପଟି କାଟିକରି ତାହାକେ ଛୋଟ୍ କରବେ। ତ ଏଇ ଆଡ଼ୁ ଯଦି କଲେ ନାଇଁ କେଁ ବହୁତ ବଢ଼ିଆ ସେ ହେସି ଆଉ ସୁନ୍ଦର ବି ଦିଶସି ସାୟାଟା, ହେନ୍ତା ଖରାପ ବି ନାଇଁ ଦିଶେ। ତ ଖାଲି ଅଣ୍ଟା ପଟିରେ ଟିକେ ଅସୁବିଧା ହେସି, କାଏଁଥିର୍ ଲାଗି ସେମାନେ ଘିନୁଆ ସାୟା ଆନିଛନ୍ କିନି, ତ ଘିନୁଆ ସାୟାରେ ଅଣ୍ଟା ପଟିଟା ଭିତରେ ନାଇଁ କେଁ ବହୁତ୍ କପଡ଼ା ଥେଇକରି ଟେଢ଼ା ମେଢ଼ା କପଡ଼ା ବି ଲଗେଇ ଦେଇଥିସି। ତ ହେଇଟା ଯେତେବେଲେ ଆମେ ଫେର୍ ଖୁଲିକରି ନାଇଁ କେଁ ଏନ୍ତା ଲଗାସୁଁ, ତ ହେତେବେଲେ ଟିକେ ଅସୁବିଧା ହେଇଯାଏସି, ସେଟାକେ ଟିକେ କୁଞ୍ଚ ପଡ଼ଲା ବାଗି ଦିଶସି। ତ ହେଟା ବି କିଛି ଅସୁବିଧା ନାଇଁ ହୁଏ। ତ ଏଟା ଦେଖୁନ୍, ଉପରର୍ ପଟିକେ ମତେ ଫେରି ଏଇଟା ଅଲଗାବାର୍ ଅଛି, ଯେନ୍ଟା କି ସୂତା ଯେନ୍ ସିଲେଇ ଥିସି ନାଇଁ କେଁ, ଏଟା ଟିକେ କାଢ଼ବାର୍ ଲାଗି ମତେ ଏକା ଟାଇମ୍ ଲାଗ୍ସି। ତ ଏଇଟା ଦେଖୁନ୍, ଏନ୍ତା କରି ମୁଇଁ ଘିଚି ଘିଚି କରି କରିଦଉଛେଁ। କାଏଁଥିର୍ ଲାଗି ମଝି ଗୁଟେ ଟିକେ ଯଦି କାଟିଦେବ କଇଁଚିରେ, ତ ଏଇଟା ଦେଖୁନ୍, ଆଉ ଏନ୍ତା କରି ଟିକେ ଟିକେ କାଢ଼ିଦେବ ବୋଲେ ଏଇଟା ବହୁତ ବଢ଼ିଆ ସେ ଏନ୍ତା କରି ଖୁଲିଯିବା ଆଉ ଆରାମସେ ବି ଲଗେଇ ପାରବ। ବାକି ଗୁଟେ ଗୁଟେ ସାୟାର୍ ପଟି ମାନେ ଉଷାର୍ ଥିସି ଆଉ ଗୁଟେ ଗୁଟେ ସାୟାର୍ ପଟି ମାନେ ପୁରା 2 ଇଞ୍ଚର ପଟି ଦେଇଥିସି, ଯେନ୍ଟା କି ଆମକୁ ଲଗାଲା ଲୋକକେ ନାଇଁ କେଁ ବହୁତ ଅସୁବିଧା ହେଇଯାଏସି, ଲଗେଇ ବି ନାଇଁ ହୁଏ ସେଟା, ଆଉ ଭଲ୍ କରି ଧରି ବି ନାଇଁ ହୁଏ। ସେମାନେ ତ ସିଲେଇ ଦେଇଥିସନ୍ ଥରେକି, ବାକି ହିଟି ହୁଟା ବି ଯାଇଥିସି, ବାକି ଇ ଲୋକ୍ ଯେତେବେଲେ ସିଲାବ ନାଇଁ କେଁ ହେତେବେଲେ ବିଲକୁଲ ସେଟା ଧରି ନାଇଁ ହୁଏ। ଯଦି ସିଲାବ ନିଜେ ନିଜେ ସାୟା ବେଲେ ଅଣ୍ଟା ପଟି ନାଇଁ କେଁ ଟିକେ 4 ଇଞ୍ଚ ବାକି ଯଦି କାଟବ, ପୁରା ଉଷାର୍ ହେଇକରି ପଟି ବହୁତ ସୁନ୍ଦର ହେଇକରି ହେସି ଆଉ ଭଲ୍ ବି ଦିଶସି ସେଟା, ସାୟା ବି ସୁନ୍ଦର ଦିଶସି। ତ ଏଇଟା ଦେଖୁନ୍, ଏଇଟା ମୁଇଁ ଯେନ୍ ଥିସି ନାଇଁ କେଁ ପଟିର ସେ ଛୋଟା କିରା ଦେଖୁନ୍ କରି ପକଉଛେଁ। ଆଉ ଇଥିରେ ମତେ ନାଇଁ କେଁ କରବାର୍ ଅଛେ, ସାୟା ଇହାଚିନି ଅଣ୍ଟା ଦେଖୁନ୍ ଚଉଡ଼ା ହେଇଗଲା। ତ ହେ ଅଣ୍ଟା ଯେନ୍ତା କରି କାଟିଦେଲି କିନି 4 ଇଞ୍ଚ, ତ ଅଣ୍ଟା ଟିକେ ଚଉଡ଼ା ହେଇଗଲା। ତ ହେ ଚଉଡ଼ାଟାକେ ମତେ ଫେର୍ ଛୋଟ୍ କରବାର୍ ଅଛେ। ତ ହେଟା ଫେର୍ କେନ୍ତା କର୍ମା ଦେଖୁନ୍। ତ ହେଟା ଯଦି ମଝିରେ ଯେନ୍ କପଡ଼ା ଥିସି ହେଇଥାନେ ପ୍ରାୟ ଲୋକ୍ ପ୍ଲିଟ୍ ଗୁଟେ ଗୁଟେ ଦେଇ ଦେଇଥିସନ୍। ମୁଇଁ କେତେ ଜଣଙ୍କର୍ ସାୟା ବି ଦେଖିଛେଁ। କାଏଁଥିର୍ ଲାଗି ମନ୍ ନିକେ ସାୟା ଆନସନ୍ କି ଏନ୍ତା କରି କରିଦେବ ବୋଲିକରି। ତ ସେ ସାୟା ମୁଇଁ ଦେଖିଲି ତ ମଝିରେ ପ୍ଲିଟ୍ ପଡ଼ିଥିସି, ଯେନ୍ଟା କି ଅସୁନ୍ଦର ଦିଶୁଥିସି ବି ଆଉ ହେନ୍ତା ବି ଚଲି ଯାଏସି ବି, ତାମାନେ ସାୟା ବୋଲିକି ଚଲି ଯାଏସି ଗୋ। ତ ହେଥିର୍ ଲାଗି ମୁଇଁ ଭାବସିଁ କି ଯେନ ସିଲେଇ ଥିସି ନାଇଁ କେଁ, ଯେନ୍ 6 ପିସ୍ର ସାୟା ଥିସି ନା, କପଡ଼ା ପିସ୍ ମାନେ ଯେନୁ ଜଏଣ୍ଟ ହେଇଥିସି, ହେଇ ଜାଗାରେ ମୁଇଁ ଅଧା ଅଧା ଇଞ୍ଚ କରି ଦେଇଦେସି। ତ ଆଉ ଜନା ବି ନାଇଁ ପଡ଼େ, ବିଲକୁଲ ବି ଆଉ ଜନା ନାଇଁ ପଡ଼େ, ଆଉ ସେଟା କେତେବେଲେ ପ୍ଲିଟ୍ ବି ଆଉ ନାଇଁ ବାହାରେ ବଟାକେ, ଆଉ ଜାନି ବି ନାଇଁ ପାର କି ଏଟା କେନ୍ତା କରି ସାୟାଟା ଛୋଟ୍ ହେଲା ବୋଲିକରି। ତ ହେଇ ସମୟରେ ଆମେ ଦେଖୁନ୍, 6 ପିସ୍ ଯେନ୍ ଅଛି, ହେଇ ଜାଗା ମାନକୁ ଟିକେ ଟିକେ ଏଟା ମୁଇଁ ମାରି ପକଉଛେଁ। ତ ହେନ୍ତା ମାରିଦେଲେ ଆଉ ବାହାରକେ ଦିଶେ ବି ନାଇଁ ଆଉ କୁଞ୍ଚ ବି ନାଇଁ ପଡ଼େ। ତ ଏନ୍ତାକେ ଦେଖୁନ୍, ମୋର୍ ଇଟା ସିଲେଇଟା ଦେଖୁନ୍ ସରିଗଲା। ଆଉ ଖାଲି ରହେଲା କି ଅଣ୍ଟା ପଟିକେ। ଅଣ୍ଟା ପଟିକେ କେବେ ବି ଜଏନ୍ କଲା କପଡ଼ାରେ ବିଲକୁଲ ନାଇଁ କରବେ। ପୁରା ପ୍ଲେନ୍ କପଡ଼ା ହେଇଥିବା, ସେଥିରେ ଅଣ୍ଟା ପଟି କରବେ। ଆଉ ଜଏନ୍ କପଡ଼ାରେ କଲେ ନିକେଁ ହେଟା ଛିଡ଼ି ଯାଏସି, ହେଥିରେ ଫିତା ବି ନାଇଁ ହୁଏ କି ଅଣ୍ଟା ପଟି ବି ନାଇଁ ହୁଏ, କିଛି ନାଇଁ ହୁଏ। ଖାଲି ତଲେ ଯେନ୍ ଲଗାବେ ନିକେଁ ପଟି, ସାୟା ତଲେ ଯେନ୍ ଲଗାବେ, ହେଇ ପଟି ନ ଖାଲି ହେବା। କେନ୍ଥିର୍ ଲାଗି ତଲେ ଟିକେ ସିଲାବାର୍ ଥିସି କିନି, ଡିଜାଇନ୍ କରବା, ଡିଜାଇନ୍ କରୁନ୍ କି ନାଇଁ କରୁନ୍ କି ସାଧା ଲାଇନ୍ ବି ମାରିଦଉନ୍, ତ ହେଇଟା ଖାଲି ତଲେ ହନ କାମ୍ ଦେସି, ବାକି କେନ୍ସିଥିରେ କାମ୍ ନାଇଁ ଦିଏ। ଫିତା ବି ହେଇ ନାଇଁ ପାରେ, ଛିଡ଼ି ଯାଏସି କି ଅଟାପଟି ବି ନାଇଁ ହୁଏ। ତ ଦେଖୁନ୍, ଏନ୍ତା କରି ଦେଖୁନ୍, ମୁଇଁ ଯେନ୍ଟା ଟେଡ଼ିଆ ମେଡ଼ିଆ ଥିଲା କପଡ଼ା, ହେଟାକେ କାଟିକରି ଏଟା ଦେଖୁନ୍, ଦୁଇ ସାଇଡ଼୍କେ ଟିକେ ଟିକେ ମୁଡ଼ିକରି ସିଲେଇ ଦେଲି। ଆଉ ଦେଖୁନ୍, ପୁରା ସାୟା ସାଙ୍ଗେ ସମାନ ହେଇଗଲା। ଆଉ ଆଗରୁ ଯେନ୍ ନାପିଥିଲି, ସେଇଟା କାଣା ଥିଲା? 2 ଇଞ୍ଚ ବଡ଼ ଥିଲା ସାୟା। ତ 2 ଇଞ୍ଚର କପଡ଼ା ମତେ ସିଲାବା ଥିଲା। ତ ସବୁଆଡ଼େ ଟିକେ ଟିକେ ସିଲେଇ ଦେଲାକେ ପୁରା ବହୁତ ବଢ଼ିଆ ସେ ହେଇଗଲା। ପୁରା ତାର ଅଣ୍ଟା କପଡ଼ା ପଟି ସାଙ୍ଗେ ଏକା ସମାନ ହେଇଗଲା। ତ ଦେଖୁନ୍, ଇହାଛିନି ମୁଇଁ ଅଣ୍ଟା ପଟିକେ ଲଗେଇ ଦଉଛେଁ। ଆପଣମାନେ ଦେଖିପାରୁଥିବେ କେଡ଼େ ଛୋଟେ ଅଣ୍ଟା ପଟି ଯେ, ଯେନ୍ଟାକି ବିଲକୁଲ ବି ଫିତା ଗଲେଇ ବି ନାଇଁ ହଉଥେଁ। ତାର୍ ଫିତା ସେ ଗଲେଇଥିଲା ହଉଥିଲା, ବାକି ମୁଇଁ ସିଲାଲା ଫିତା ଗଲେଇ ହେବା କି କାଣା କିଜାନେ। ବାକି ମୁଇଁ ଫେର୍ ବି ଧ୍ୟାନ ସେ ସିଲଉଛେଁ କି ଅଧା ଅଧା ଇଞ୍ଚର କପଡ଼ା ସିଲଉଛେଁ। ସେ ତ ଯେହେଁ ତେହେଁ ମାରି ଦେଇଥିଲା ଘିନୁଆ ସାୟାରେ ବିକିଲା ଲୋକ୍ ଯେନ୍ଟା ସିଲଉଛନ୍। ବାକି ମତେ ଫେର୍ ଦେଖିକରି ସିଲାବାର ଅଛେ, ଅଧା ଅଧା ଇଞ୍ଚରେ ମୁଇଁ ମାରିକରି ଦେଖୁନ୍ ସିଲଉଛେଁ। ତ ହେନ୍ତା ହେଇଛେ। ଆଉ ଇହାଛିନି କପଡ଼ା ମାନେ ବି ଅଛେ, ଯେନ୍ଟାକି ମୋରଟା ବି ସିଲାବାର ଅଛେ, କଟନ୍ ବ୍ଲାଉଜ୍ ଗୁଟେ। ମୁଇଁ ତ ସିଫନ୍ ବ୍ଲାଉଜ୍ ହେତେ ନାଇଁ ପିନ୍ଧେ କି ନାଇଁ ବି ସିଲାଏ। ସିଲାଲେ ଗୁଟେ ଗୁଟେ ଶାଢ଼ୀ ହେନ୍ତା କେବେ 2 ବରଷ, ବର୍ଷରେ ଗୁଟେ ଗୁଟେ ସିଲାସି। ବାକି ମତେ ସିଫନ୍ ଶାଢ଼ୀ ବି ବିଲକୁଲ ଭଲ୍ ନାଇଁ ଲାଗେ, ଆଉ ଭଲ୍ ପିନ୍ଧବାର୍କେ ବି ଭଲ୍ ନାଇଁ ଲାଗେ, ଆଉ ମତେ ସଉକି ବି ନାଇଁ ଲାଗେ ଏତେ। ତ କଟନ୍ ବ୍ଲାଉଜ୍ ମୁଇଁ ଘିନବାର୍ ଅଛେ, ଫେର୍ ପଡ଼ିଛେ। ତ ଦେଖିମି କେନ୍ତା କେନ୍ତା ହେବା ଯେ, ଯଦି ପାରମି ତ ସିଲାମି। ଆଉ ମତେ ବାଧ୍ୟ ଏକା ସିଲାବାର୍ ଅଛେ ଦୁଇ ଖଣ୍ଡ, କଲାଟା ଗୁଟେ, ଖଇରିଆଟା ଗୁଟେ, ନାଇଁ ହେଲେ ଶାଢ଼ୀଟା ପିନ୍ଧବାର୍କେ ବି ନାଇଁନ। ଶାଢ଼ୀ ମାନେ ତ ପିନ୍ଧିଦେଲିନ, ବାକି ବ୍ଲାଉଜ୍ ବି ଜୁନ୍ହାଟା ପିନ୍ଧୁଛେଁ। ତ ହେଥିର୍ ଲାଗି ତ ଏଟା ଦେଖୁନ୍, କେନ୍ତା ବଢ଼ିଆ ସେ ହେଇଗଲା। ଅଣ୍ଟା ପଟି ଦେଖୁନ୍, ପୁରା ମୋର୍ କମ୍ପ୍ଲିଟ୍ ହେଇଗଲା। ସିଲାବାଟା ପୁରା ପରଫେକ୍ଟ ଦେଖୁନ୍, ପୁରା ସୁନ୍ଦର ହେଇକିରି ହେଲା। କେହି କହି ବି ନାଇଁ ପାରନ୍ କି ସାୟା ଏଇଟା ଛୋଟ୍ କରା ହେଇଛେ ବୋଲିକରି। ତ ହେଥିରେ ମତେ ଇହାଛିନ୍ ଲଗାବାର ଅଛେ ଗୁଟେ ଫିତା। ତ ଏଇଟା ତ ଦେଖୁନ୍, ହେଟା କପଡ଼ା ତ ନାଇଁ ହୁଏ ଲଗେଇ, ଯେନ୍ଟା କି ହିଟି ଯାଇଛେ। ତ ହେଥିରେ ମୁଇଁ ଫିତା ଲଗାମି, ଯେନ୍ଟା କି ହେଟା ବି ବିନା ଜଏନ୍ କଲା ବାଲା କପଡ଼ା। ତ ଫିତା ପ୍ରାୟ ଲୋକ୍ ମାଗସନ୍, ସମସ୍ତଙ୍କୁ ଫିତା ଦରକାର ଥିସି ସାୟାର। ବାକି କାଁ କରବ କହ, ଯଦି କପଡ଼ା ବେଶୀ ଥିତା ବେଲେ ସିନା ଫିତା ଫେର୍ ଦେଇପାରବ। ଯେନ୍ମାନେ ଟେଲର୍ ବାଲି ବେଶୀ ବେଶୀ ସିଲଉଛନ୍ ଦିନ ଭରିଆ ବସିକରି, ତାଙ୍କର୍ ପାଖେ ହେନ୍ତା କପଡ଼ା ଥିସି, ତ ସେମାନେ ବି ବିକ୍ରି କରସନ୍। ଫିତା ମାହାଲିଆ କେହେନ୍ସି ଟେଲର୍ ବାଲି ବି ନାଇଁ ଦିଅନ୍ ଦେଖିବେ, ବାଧ୍ୟ 5 ଟଙ୍କା ଲେଖା ନେବେ ନ ଗୁଟେ ଫିତାକେ। ବାକି ମୁଇଁ ଯେତେବେଲେ ଡ୍ରେସ୍ ପିନ୍ଧୁଥିଲି ନାଇଁ କେଁ, ଅବିହାରୀ ବେଲେ, ସେତେବେଲେ ମୁଇଁ ଦେଇଥିଲି 3 ଟଙ୍କା ଲେଖାନ୍। କେନ୍ଥିର୍ ଲାଗି ଦେଖୁନ୍, ମୋର୍ ଡ୍ରେସ୍ ଦେଇଥିଲି କପଡ଼ା, ମୋର୍ ଡ୍ରେସ୍ର କପଡ଼ାରେ ଫିତା ସିଲିଥିଲା, ବାକି ପେଣ୍ଟର କପଡ଼ାକେ ଫିତା ନାଇଁ ଦେଲା, ଆଉ ଗାଉନ୍ର କପଡ଼ାକେ ଫିତା ଦେଇଥିଲା ପେଣ୍ଟରେ ଲଗେଇକରି। ତ ମୁଇଁ କହେଲି, ହେଟା ତ ମୋର୍ କପଡ଼ାରେ ଫିତା ବନେଇଛ, ତ ଦେଇଦିଅ ବୋଲିକେ, ପଇସା ଦେବ ବୋଲେ 3 ଟଙ୍କା ଦେମି, ନାଇଁ ହେଲେ ନାଇଁ ଦିଅ ବୋଇଲା। ତ ଦେଖ, ସେତେବେଲେ ଜମାନାରେ ମୁଇଁ ପଇସା ଦେଇକରି ଆସିଥିଲି, 3 ଟଙ୍କା ଦେଲି, ତାପରେ କି ମୋର୍ ଫିତା ମୁଇଁ ଦୁଇଟା ଆନିଥିଲି, ନାଇଁ ହେଲେ ବିଲକୁଲ ନାଇଁ ଦଉଥାଇ। ତ ଇହାଛିନ୍ ଦେଖୁନ୍ କେତେ ହେବାନ, 5 ଟଙ୍କା ତ ସିଓର ହେବାନ। ମୁଇଁ ତ ନାଇଁ ଜାନବାର୍ କି ନାଇଁ ଘିନବାର୍ କିଛି ହେନ୍ତା ଘିନୁଆ ଘୁନି ଏନ୍ତା ସିଲାଲା ବାବଦେ। ମୁଇଁ ତ ଯାହା ସିଲଉଛେଁ, ମୁଇଁ ଫିତା ସିଲେଇଥିଲେ ବି ମୁଇଁ ଦେଇଦେସି, ଯେ ଜଣେ ମାଗଲେ ନାଇଁ କେଁ, ହଁ, ଫିତା ଗୁଟେ କାଁ ବୋଲସି, ଆଉ ଦେଇଦେସି। ଦେଖୁନ୍, ଯେତେ ବି ଏନ୍ତା କପଡ଼ା ଥିସି, ଆଉ କେତେବେଲେ ସିଲାସି କହ ତ, ଯେତେବେଲେ ସୂତା ମାନେ ଟିକେ କମ୍ କମ୍ ହେଇଯାଏସି ନାଇଁ କେଁ, ହେତେବେଲେ ନୁ ଏକା ମୁଇଁ ଫିତା ସିଲେଇ ଦେସି। ସୂତା ରିଲ୍ ମାନେ ସବୁ ସିଲା ସରାବା ଥିସି, ମତେ ଫିକବାର୍ ଥିସି। ତ ହେଥିର୍ ଲାଗି ମୁଇଁ ସେଟା ମାନେ ଫିକି ଦେସି ଆଉ ସିଲେଇ ଦେସି ଫିତା କେତେଟା। ତ ନାନୀ ମାନଙ୍କୁ ବି ଦରକାର ଥିସି, ଆମକୁ ବି ଦରକାର ଥିସି, ତ ହେଥିର୍ ଲାଗି। ଆଉ ଯେ ଜଣେ ଆସି ପଲା ନାଇଁ କେଁ ଠିକ୍ ସିଲାଲା ବେଲେ, ତ ତାହାକେ ତ ମନା କରି ନାଇଁ ହୁଏ ନା, ତ ହେଥିର୍ ଲାଗି ମୁଇଁ ଦେଇଦେସି। ତ ବାକି ଡ୍ରେସ୍ ସିଲଉଥିଲେ ଫିତା ବହୁତ୍ ହେସି। ଆଉ ବ୍ଲାଉଜ୍ରେ ତ ଜାନିଛନ୍, ବିଲକୁଲ୍ କପଡ଼ା ନାଇଁ ଅଲଗେ, ଯାହିଁ ତାହିଁ କରି ମୁଇଁ ଦେସି। ଆର୍ ବ୍ଲାଉଜ୍ରେ ମେକଅପ୍ କରସି, ବ୍ଲାଉଜ୍ରେ ବିଲକୁଲ୍ ବି ନାଇଁ ହୁଏ, କାହାର ହାତ୍ ନାଇଁ ହୁଏ, କାହାର ଇଟା ନାଇଁ ହୁଏ, ତ ହେନ୍ତା ହେସି, ଗଲାପଟି ନାଇଁ ହୁଏ, ହେନ୍ତା ହଉଛେ। ଆଉ ଇହାଛିନି କପଡ଼ା ମାନେ ନାଇଁ କେଁ ଯେନ୍ କଟ୍ ପିସ୍ ନଉଛନ୍, ନାନୀ ଘରଟା ବି ଗାଉନ୍ କମ୍ ଛୋଟ୍ ହଉଛେ, ତାର୍ ମାନେ 2 ଇଞ୍ଚ 3 ଇଞ୍ଚ ଲେଖାନ୍ କପଡ଼ା ନେନ। ତ ହେତ୍କିରେ 40 ଯଦି କି କେତେ ଆନୁଛନ୍ 2 ମିଟର୍ କି 2.5 ମିଟର୍, ସେଥିରୁ ଫେର୍ କମ୍ ହେଇଯାଉଛେ। ହେତ୍କିରେ ତାମାନେ କମି ଯାଉଛେ, କପଡ଼ା ମାନେ ଆନୁଛନ୍ ଯେ, ହେଥିରେ ଆଉ କିଛି ବି ନାଇଁ ହେବାର୍, ଫିତା ବି ନାଇଁ ହେବାର୍। ତ ଦେଖୁନ୍, ଆମର୍ ଫିତା ଅଧାତିଆ ସିଲେଇ ଦେଲିନ, ଆଉ ଦେଖୁନ୍ ସୂତା ବି ସରିଲା। ତାପରେ ମିଲ୍କି ଆସ୍ଲା, ମିଲ୍କି ଅଙ୍ଗନବାଡ଼ିରୁ ଆସ୍ଲା ଯେ କାଣା କହୁଛେ କହ ତ, ମା ମତେ ମୋର୍ଟା ସିଲେଇ ଦେବୁ ଡ୍ରେସ୍ ବୋଲଛେ। ତାର୍ ସବୁବେଲେ ନିକେଁ ଗୁଟେ ଥିସି ନ ଡ୍ରେସ୍ ସିଲାବାର୍, କାଣା ଫାଟି ଯାଇଥିବା, ପୁତଲି ଫାଟି ଯାଇଥିବା, କେତେ ପ୍ରକାର ଜିନିଷ୍ ଆନିକି, ଟେଡି ଫାଟି ଯାଇଥିବା, ଆନିକିରି ଗଦେଇ ଦେବା। ତାପରେ କାଲି କାଣା ଜିଦି ଦେଲା ଜାନିଛନ୍ କେଁ? ଫ୍ରୁଟି ପିଉଥିଲା ର ଫ୍ରୁଟିର ପାଇପ୍କେ ମତେ କାଟିଦେ ଗୋ ମା, ଟିକେ ସାଇଜ୍ କରି ବଏଲା। ତ ତାହାକେ ମୁଇଁ ଯେତେବେଲେ କାଟିଦେଲି ସାଇଜ୍ କରିକିରି, ତ ସେ କାଣା କହେଲା କି ମୋର୍ ପାଇପ୍କେ କାଟିଦେଲୁ, ତୁଇ ମୋର୍ ପାଇପ୍କେ ସିଲେଇ ଦେ ମେସିନ୍ରେ, ତାର୍ ମାନେ ସିଲେଇ ଦେ ବୋଲିକରି। ତ ସେଇଟାକେ ମୁଇଁ ଫେର୍ କେନ୍ତି କରି ସିଲାମି କହ? ଫେର୍ ଗଲି ଆଉ ଫେର୍ ତାହାକେ ଗୁଟେ ନୂଆଟା ଗୁଟେ ଫେର୍ ଆନିଦେଲି। ତ ସେ ଆନିଦେଲା କି ବାକି ସେ ସିଲେଇଛେ ବଏଲା ପୁରା ଚୁପେ ଚୁପ୍ ରହେଲା। ତ ତାର୍ ପ୍ୟାଣ୍ଟ ସାର୍ଟ ଇହାଛିନି ପିନ୍ଧିକରି ଆଇଛେ ଅଙ୍ଗନବାଡ଼ିର, ତ ସେଟା ମତେ କହୁଛେ କି ଟିକେ ଚିରି ହେଇଗଲା କିନି, ତ ହେଇଟାକେ ସେ କହୁଛେ କି ମତେ ସିଲେଇ ଦେବୁ ଗୋ ମା ବୋଲିକରି। ତ ଏଇଟା ଦେଖୁନ୍, ଇହାଛିନି ମୁଇଁ ଲଗାମି, ମୋର୍ ଫିତା ତ ହେଇଗଲା। ଆଉ ଫିତା ମୁଇଁ ଦେଇଛେଁ ଯେନ୍ଟା କି ସିଫନ୍ ନାଇଁ କି କଟନ୍ ନାଇଁ, ପୁରା ହେନ୍ତା ଫିତା ଦେଇଛେଁ। ତ ହେବାର୍ କଥା, ବାକି ଦେଖମା। ମୁଇଁ ଚେପନାରେ ଲଗାସି ଫିତା, ସେଫ୍ଟି ପିନ୍ରେ ମତେ ଲଗେଇ ନା ଆସେ। ତ ହେଥିର୍ଲାଗି ଦେଖୁନ୍, ଚେପନା ଦେଖୁନ୍ ରେ ଲଗଉଛେଁ, ବାକି ବହୁତ୍ କଷ୍ଟେ ହେଲା ଗୋ। ତ ଯେନ୍ଟା କି ଅଣ୍ଟା ପଟିର ପଟି ଛୋଟ୍ଟା, ତ ହେଥିର୍ଲାଗି ବହୁତ୍ କଷ୍ଟ ହେଲା। ତାପରେ ମୁଇଁ ଲଗେଇଦେଲି ଆଉ ଟାଇମ୍ ବି ହେଲାନ, 12:30, 1 ପାଖାପାଖି ହେଇଗଲାନ। 12:30 ବାଜଲେ ତ ଛୁଆମାନଙ୍କର ଛୁଟି ହେଇଯାଏସି ଅଙ୍ଗନବାଡ଼ିର। ତ 12:30, 1 ପାଖାପାଖି ହେଇଯିବାନ। ଏତେବେଲେ ତକ୍ ଦେଖୁନ୍, ମୋର୍ ପାଖେ ଗିନା ଗିଲାସ୍ ଅଛି। ଚାହା ଯେନ୍ ନାନୀ ଘରେ ପିସନ୍ ଆଜ୍ଞା, ସେମାନେ ଚାହା ବି ଟିକେ ଟିକେ ଆନିକରି ଦେଉଥିବେ, ଯେନ୍ ଦିନ ପିଇବେ, ଯେନ୍ ଦିନ ପିଇବେ କହ ତ, ତ ସବୁଦିନ ତ ନାଇଁ, ଯେନ୍ ଦିନ ଯେନ୍ତା ପିଇବେ ଟିକେ। ଫେର୍ ମୁଇଁ ସିଲଉଥିସି କିନି, ତ ବେଶୀ ବୁସା ହେଇଯିବା କି କାଣା, ଆଗରୁ ଆନିକରି ବି ଟିକେ ଦେବେ। ମତେ ବିଲକୁଲ ଭଲ୍ ନାଇଁ ଲାଗେ, କାଏଁଥିର୍ ଲାଗି ତ ବାସି ପଖାଲ୍ ଖାଇଥିସି ଯେ। ତ ଚାଲୁନ୍, ଆଜି ଭିଡିଓଟା କେନ୍ତା ଲାଗଲା ସିଓର ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିଦେବେ। ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।